ତ ଆଜ୍ଞା ମାନେ ଜୁହାର, ମୋର୍ ନାଁ ପିଣ୍ଟୁ ଆଉ ଟେକ୍ନିକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣଙ୍କ ଲାଗି ଆର୍ ଗୋଟେ ନୂଆ ଭିଡ଼ିଓକେ ସ୍ୱାଗତ। ତ ଆଜ୍ଞା ମାନେ, ଆଜିର ଭିଡ଼ିଓରେ ଆମେ ଜାଣିପାରମା କି ଯେନ୍ତା କି ଆପଣମାନେ ଜାଣିଥିବ, ରେସନ୍ କାର୍ଡ଼ ଆପଣମାନଙ୍କର ପାଖେ ସବକର୍ ପାଖେ ହିଁ ଥିବା, ଠିକ୍ ଅଛି। ତ ରେସନ୍ କାର୍ଡ଼ର ଯେନ୍ଟା କି ନୂଆ ଲିଷ୍ଟ ଯେନ୍ଟା କି ଆସିଛେ, ସେଥିର ବାବଦରେ ଯେନ୍ଟା କି ଆଜିର ଭିଡ଼ିଓରେ ଜାନମା ଆଉ ଚେକ୍ ବି କର୍ମା। ତ କେନ୍ତା କରି ଚେକ୍ କରବେ, କାଣା ସବୁ କିଛି ଫୁଲ୍ ଡିଟେଲ୍ସ ଜାନମା। ତ ଆପଣମାନେ ତାର ଆଗରୁ ଆଜ୍ଞା ମାନେ ଆପଣମାନେ ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପାଖେ ଥିବାର ଘଣ୍ଟି ଚିହ୍ନକେ ଦାବିକରି ଅଲ୍ ବେଲ୍ ଆଇକନ୍ ସିଲେକ୍ଟ କରୁନ୍, ଯେନ୍ତା କି ଯେତେବେଲେ ବି ନୂଆ ଭିଡ଼ିଓ ଛଡ଼ା ହେବା, ଅପଲୋଡ଼ ହେବା, ତ ଆପଣମାନେ ଦେଖିପାରବେ ସବୁଥିରୁ ପହେଲା। ତ ଆପଣମାନେ କାଣା କରବେ, ଯେନ୍ଥିରେ କି ଆମର ଯେନ୍ ଭିଡ଼ିଓ ଦେଖୁଛନ୍, ତ ସେଥିରେ ଗୋଟେ ଲିଙ୍କ୍ ମିଲବା, ଯାଇକରି ଆପଣମାନେ ସେ ଲିଙ୍କ୍ରେ କ୍ଲିକ୍ କରୁନ୍ ଆଉ ଆପଣମାନେ ସର୍ଚ୍ଚ ବି କରିପାରବେ pdsodisha.gov.in, ଯେନ୍ଟା କି ଆପଣମାନେ /NFSAର ଇଏ ଦେଇକରି ଆପଣମାନେ ସର୍ଚ୍ଚ ବି କରିପାରବେ, ଠିକ୍ ଅଛି। ତ ଇନ କାଣା କରବେ, ଯେନ୍ଟା କି ନୂଆ ଲିଷ୍ଟ ଚେକ୍ କରବାର୍ ଲାଗି ହେଲେ ଆମକେ ଯେନ୍ଟା କି ଇନ କାଣା କାଣା କରବାର୍ ପଡ଼ବା? ଇନ ଯେନ୍ଟା କି ପହେଲା ଆମେ ଯେନ୍ଟା କି ଡିଷ୍ଟ୍ରିକ୍ଟ ସିଲେକ୍ଟ କର୍ମା, ତାପରେ ବ୍ଲକ୍କେ ସିଲେକ୍ଟ କର୍ମା, ତାପରେ APS ଯେନ୍ ମାନେ ଆମର୍ ନମ୍ବର ଅଛେ, ତ ସେଟାକେ ସିଲେକ୍ଟ କର୍ମା। ତ ମୁଇଁ ଯେନ୍ଟା କି ସିଲେକ୍ଟ କରିକରି ମୁଇଁ ଆପଣଙ୍କୁ ଦେଖଉଛେଁ। ପହେଲା ତ ଆମେ ଯେନ୍ଟା କି ଡିଷ୍ଟ୍ରିକ୍ଟ ଇନ ସିଲେକ୍ଟ କରିନେମା, ଡିଷ୍ଟ୍ରିକ୍ଟ ହେଇଗଲା। ଆଉ ଇ ସବୁ କିଛି କାମ ଆପଣମାନେ ଯେନ୍ଟା କି ମୋବାଇଲରେ ବି କରିପାରବେ, ଠିକ୍ ଅଛେ। ତ ଏଇଟା ଆପଣମାନେ ଜାଣିଉନ୍। ତ ଇନ ଆମେ ବ୍ଲକ୍କେ ସିଲେକ୍ଟ କର୍ମା ତାର୍ ତଲେ, ଠିକ୍ ଅଛେ। ମୁଇଁ ଯେନ୍ଟା କି ଦେଖିପାରୁଥିବେ, ଇନ ଆମେ ଯେନ୍ଟା କି ଡିଷ୍ଟ୍ରିକ୍ଟ ସିଲେକ୍ଟ କରିଦେନା, ବ୍ଲକ୍ ବି ସିଲେକ୍ଟ କରିଦେନା। ତାପରେ ଇନ ଯେନ୍ଟା କି APS ଯେନ୍ଟା କି ID ବା ଯେନ୍ଟା କି ଆମେ ନା ଯେନ୍ଟା କି ଇନ ଖୋଜ୍ମା, ଆମର ଯେନ୍ଟା କି ଡିଲର ଯେନ୍ଟା କି ଯେନ ଚଉଲ୍ ଦିଆହେସି, ଠିକ୍ ଅଛେ। ଚାହିଁଲେ ଇନ ଆପଣମାନେ ଯେନ୍ଟା କି ଆପଣଙ୍କର ପଞ୍ଚାୟତ ଦେଖିପାରବେ, ଠିକ୍ ଅଛେ। ତ ଆମର ଯେନ୍ଟା କି ଆମେ ପଞ୍ଚାୟତକେ ସିଲେକ୍ଟ କରିନେମା। ତ ଦେଖିପାରୁଥିବେ, ଯେନ୍ଥିରେ କି ମୁଇଁ ଇନ ସିଲେକ୍ଟ ବି କରିଦେନି, ଠିକ୍ ଅଛେ। ତାପରେ ଇନ ଯେନ୍ଟା କି ଆପଣମାନେ ଗେଟ୍ ରିପୋର୍ଟ ଠାନେ କ୍ଲିକ୍ କରବେ, ଠିକ୍ ଅଛେ। ଇନ ଯେନ୍ଟା କି ଶାଗୁଆ ବଟନ୍ ଠାନେ ତ ଆମେ କ୍ଲିକ୍ କରିଦେନା। ତାପରେ କିଛି ପ୍ରକାର ଯେନ୍ଟା କି ଟିକେ ଲୋଡ଼ିଂ ପ୍ରୋସେସ୍ ନେବା ଆଉ ଆପଣଙ୍କୁ ଦିଆଯିବା ଯେ ଯେନ୍ଥିରେ କି ଆପଣଙ୍କର ଲିଷ୍ଟ ଯେନ୍ଟା କି ଆସିଯାଇଛି, ଠିକ୍ ଅଛେ। ଯେନ୍ଟା କି ମୁଇଁ ଆପଣଙ୍କୁ ଦେଖଉଛେଁ, ତ କିଛି ପ୍ରକାର ଆପଣମାନେ ଦେଖି ବି ପାରବେ, ଠିକ୍ ଅଛେ। ଟିକେ ତ ତଲକେ ସ୍କ୍ରୋଲ୍ ଡାଉନ୍ କରବେ ଆଉ ଇନୁ ଆପଣମାନେ ଦେଖିପାରୁଥିବେ, ଯେନ୍ଥିରେ କି ଇ ପ୍ରକାର ଆପଣମାନେ ଦେଖିପାରବେ, ଯେନ୍ଟା କି ନୂଆ ଲିଷ୍ଟ ଇ ପ୍ରକାର ଆସିଯାଇଛେ। ଆଉ ଆପଣମାନେ କାଣା କରବେ, ଇନୁ ଯେନ୍ଟା କି ଇଆଡ଼ୁ ଟିକେ ଇଆଡ଼କେ ଖୋଲିଲେ ନେବେ, ଠିକ୍ ଅଛେ। ଇଆଡ଼େ ଟିକେ ଆପଣମାନେ ସ୍ୱାଇପ୍ ଅପ୍ କରବେ ବେଲେ ଆପଣଙ୍କୁ ସାଇଡ଼୍କେ ଇଆଡ଼କେ ଆର୍ ବି ଡିଟେଲ୍ସ ଦେଖବାର୍କେ ମିଲବା। ତ ଆମେ ପହେଲାରୁ ଷ୍ଟାର୍ଟିଂରୁ ମୁଁ ଆପଣଙ୍କୁ ଜଣେଇ ଦଉଛେଁ, ଯେନ୍ଟା କି ଆମେ ଆଉ ସେ NFSA ଯେନ୍ଟା କି PDS ଓଡ଼ିଶାର ଯେନ୍ ଇ-ବିତରଣର ଆମର ଅଫିସିଆଲ୍ ସାଇଟ୍ରେ ଯେନ୍ଟା କି ଆମେ ସେଥିରେ ଯେନ୍ଟା ବି ଲିଷ୍ଟ ଚେକ୍ କରସୁଁ, ଏଥିରେ ବି ସେହି ଚେକ୍ କରାହଉଛେ, ଠିକ୍ ଅଛେ। ତ ଆପଣମାନେ ଦେଖିପାରୁଥିବେ, ଇନ ଯେନ୍ଟା କି ଆପଣଙ୍କର ରେସନ୍ କାର୍ଡ଼ର ନମ୍ବର ଦେଖବାର୍କେ ମିଲବା। ଇନ ନାଁ ଦେଖିବେ, ଇନ ଫାଦର ନାଁ ଦେଖିବେ, ଇନ ସ୍ପାଉସ୍ ନେମ୍, ବାପାର ନାଁ କିମ୍ବା ଦେଖିପାରବେ, ଠିକ୍ ଅଛେ। ମେମ୍ବର ବେଲେ ଆପଣଙ୍କର କେତେ ଜଣ ଅଛନ୍ ସେଟା ଦେଖିପାରବେ ଇନ। ତାପରେ ଯେନ୍ଟା କି ଇ ପ୍ରକାର ଆଉ ଏନ ଟିକେ ଆର୍ ଟିକେ ଆମେ ସାଇଡ଼୍କେ ପଲାମା ବେଲେ ଇନ ଆପଣମାନେ ଦେଖିପାରୁଥିବେ, କେତେ କେଜି ଚଉଲ୍ ପାଉଛନ୍ ସେଟା ବି ଦେଖାଯିବା। ତାପରେ ଇଆଡ଼େ ଯେନ୍ଟା କି ଟୋଟାଲ୍ କେତେ ମାନେ ଦେଖିପାରୁଥିବେ, 5 କେଜି ଇ ପ୍ରକାର ଲେଖା ହେଇଛେ। ଆଉ ଇନ ଆକାଉଣ୍ଟ ନମ୍ବର ଇଏ ସେ ଯଦି ଦେଇଥିଲେ ଶୋ କରବା, ନାଇଁ ହେଲେ ନାଇଁ ବି ଶୋ କରିବ, ଠିକ୍ ଅଛେ। ତ ଏଇଟା ଆପଣମାନେ ଜାଣିଗଲେ। ତ କିଛି ପ୍ରକାର ଆପଣମାନେ ଚେକ୍ କରିପାରବେ ଆଉ ଏଇଟାକେ ଚାହିଁଲେ ଆପଣମାନେ ଡାଉନଲୋଡ଼ ବି କରିପାରବେ। ତ ସେଥିର୍ଲାଗି ଆପଣମାନେ କାଣା କରବେ, ଇନ ଯେନ୍ଟା କି ଗୁଟେ ଅଛେ PDFର ଲୋଗୋ ଆର୍ ଗୁଟେ ଅଛେ ଏକ୍ସେଲର, ଠିକ୍ ଅଛେ। ତ ଆମେ କାଣା କର୍ମା, ଆମେ PDF ଗୁଟେ ଡାଉନଲୋଡ଼ କରି ଦେଖୁଁ କେନ୍ତା ଅଛେ ଯେ। ଏଇଟାକେ ମୁଇଁ ଡାଉନଲୋଡ଼ କରିକରି କ୍ଲିକ୍ କରି କରି ଦେଖେ। ଚାହିଁଲେ ଆପଣମାନେ ଏଇଟାକେ ଡାଉନଲୋଡ଼ ବି କରିକରି ଆପଣମାନେ କରିପାରବେ, ଠିକ୍ ଅଛେ। ତ ଆମେ ଏଇଟା ଡାଉନଲୋଡ଼ କରିଦେନି, ଠିକ୍ ଅଛେ। ତ ଦେଖିପାରୁଥିବେ, ଇନ ଯେନ୍ଟା କି ଆମର ଲିଷ୍ଟ ଯେନ୍ଟା କି ଓପନ୍ ହେଇଗଲା, ଠିକ୍ ଅଛେ। ତ ଏଇ ପ୍ରକାର ଆପଣମାନେ ଏଇଟାକେ ଟିକେ ଜୁମ୍ କରବେ ବେଲେ ଆପଣଙ୍କୁ ସବୁ A two Z ନାଁ ଗାଁ ଦେଖବାର୍କେ ମିଲିଯିବା। ତ ଠିକ୍ ଅଛେ, ଇ ପ୍ରକାର ଆମେ ଯେନ୍ଟା କି ଚେକ୍ କରିଦେଲା। ଆର୍ ଗୁଟେ କଥା, ଇନ ଯେନ୍ଟା କି ଆପଣମାନେ ଯଦି ନି ବି ପାଉଛନ୍, ଠିକ୍ ଅଛେ, ଧରାଯାଉ ଇନ ଆମେ ଜାଣି ନାଇଁ ପାରନା କି ଆମର ଲିଷ୍ଟ ନାଁ ଅଛି କି ନାଇଁନ। କଥାକେ ଧର ଆପଣଙ୍କର ଆଗରୁ ବି ରେସନ୍ କାର୍ଡ଼ ଅଛେ ଆଉ ସେଥିର ବି ଡିଟେଲ୍ସ ଆପଣମାନେ ଭରାବାର୍ ଲାଗି ଚାହୁଁଛନ୍ ବେଲେ ଇନ ଆପଣମାନେ ରେସନ୍ କାର୍ଡ଼ର ନମ୍ବରକେ ଦେଇକରି ଇଠାନେ, ଠିକ୍ ଅଛେ, ପୁଟ୍ କରିକରି ଆପଣମାନେ ସର୍ଚ୍ଚ ବି କରିପାରବେ, ଠିକ୍ ଅଛେ। ତ ଆମେ ଯେନ୍ଟା ଗୁଟେ ମୁଇଁ ରେସନ୍ କାର୍ଡ଼ର ନମ୍ବରକେ କ୍ଲିକ୍ କରି କରି ଦେଖେଇ ଦଉଛେଁ, ଯେନ୍ଥିରେ କି ଆମର ସବୁ କିଛି ଡିଟେଲ୍ସ ଇ ପ୍ରକାର ପଲେଇ ଆଇବା, ଠିକ୍ ଅଛେ। ଆପଣମାନେ ଦେଖିପାରୁଥିବେ, ଇନ ଦେଖିପାରୁଥିବେ, ନାଁ ଗାଁ ସବୁ କିଛି ଡିଟେଲ୍ସ ଇନ ପଲେଇ ଆଇବା, ବୟସ କେତେ, ଲିଙ୍ଗ ପୁରୁଷ, A two Z ନାମ ଦେଖବାର୍କେ ମିଲିଯିବା। ଆଉ ଯେନ୍ ରେସନ୍ କାର୍ଡ଼ର ନମ୍ବର ଇନ ଆପଣଙ୍କୁ ଦେଖବାର୍କେ ମିଲବା। ତ ଏଇ ପ୍ରକାର ଆପଣମାନେ ଦେଖିପାରୁଥିବେ, ଯେନ୍ଟା କି ମୁଇଁ ଆପଣଙ୍କୁ ଦେଖେଇଦେଲି। ତ ଏଇ ପ୍ରକାର ହିଁ ଚେକ୍ କରୁନ୍ ଆପଣମାନେ, ଲିଷ୍ଟ ଆସିଯାଇଛେ, ଠିକ୍ ଅଛେ। ତ ବହୁତ ବହୁତ ଧନ୍ୟବାଦ ଆଜ୍ଞାମାନେ, ନମସ୍କାର। ଇନୁ ଆମେ ଭିଡ଼ିଓକେ ବନ୍ଦ କର୍ମା। ତ ଇନୁ ଆମେ ବନ୍ଦ କର୍ମା।